ତ ହାଏ ଫ୍ରେଣ୍ଡମାନେ, this is Roshan. Welcome my DJ vlog. ଆର୍ ଆଜି ବ୍ଲଗ୍‌ରେ ଅଛେ ଗୁଟେ ଜଲସାଟେ କରୁଛୁଁ ଆମେ ପିଲାମାନେ, ଯେନ୍ଟା କି ସ୍କୁଲ ପିଲାମାନେ, ଯେନ୍ଟା ଆମେ ଛୋଟ୍ ବେଲେ ପଢୁଥିଲୁ ଆମେ, ସେମାନେ ମାନେ ବାହାରି କରି ଟିକେ ଏଇଟା ଜଲସାଟେ କରୁଛୁଁ, ଯେନ୍ଟା ବରପାଲିର ଅମାଭଣା ମନ୍ଦିର, ଶିବ ମନ୍ଦିର। ଆଜି ସୋମବାର, ତ ଜଲସେ ଉପରେ ଆମେ ଗୁଟେ କିଛି ବ୍ଲଗ୍ କର୍ମା, ଯେନ୍ଟା ଆମେ ଡିଜେର କିଛି ନାଇଁସି। ତ ଆଜି ଦେଖମା ଜଲସିର କାଣା କାଣା ହଉଛେ, କେନ୍ତା କେନ୍ତା ହଉଛେ, ଯେନ୍ଟା ଭଗବାନ ହିସାବେ ଆମେ ଆଜ୍ ପୂଜା କରୁଛୁଁ ବୋଲେ ମନ୍ ଲାଗଲା କି ଜଲସିଟେ କର୍ମା ବୋଲିକରି। ତ ଜଲସିର ବି ବ୍ଲଗ୍ କରୁଁ ବୋଲିକରି ଭାବିଲି, ମନ୍‌ଟି ଲାଗଲା ବୋଲେ ସବକୁ ଦର୍ଶନ କରବ, ସବ୍ ଦର୍ଶନ କରି ଭଗବାନକେ ବି ଦର୍ଶନ କରି ପାରବ, ଆଉ ଦେଖିକରି ଏନ୍ଜୟ ବି କରବ। ସବୁ ଜିନିଷ୍ ଆମେ କାଣା କରୁଛୁଁ, କାଣା ନାଇଁ, ପୂଜା କେନ୍ତା ହେବା, ଭଗବାନ କେନ୍ତା ଅଛନ୍, କେନ୍ ରାସ୍ତା କାଣା ସବୁ ଜାନିକରି ତୁମକୁ ବ୍ଲଗ୍ କରିମି। ଆମେ ଆଗରୁ ଆସି ସାରୁନ, ବାକି ବ୍ଲଗ୍ ବନାବାର୍ ଲାଗି ଟିକେ ଭୁଲି ଯାଇଥିଲି ବେଲେ ପିଲାମାନେ କହିଲେ ବ୍ଲଗ୍ ଟିକେ ବନା ଆମର୍ ଥିବା କିଛି କିଛି ବ୍ଲଗ୍‌ରେ, ଆଉ ସବୁଲେ ହେଥିର୍ ଲାଗି ଭାବିଲି ଆଉ ବ୍ଲଗ୍‌ଟେ ବନାଲି। ଇଟା ଦେଖ ଖେତ୍ ଖଲା ସବୁ, ଆଉ ଇଟା ମନ୍ଦିରର ବାଟ୍ ଦେଖ, ଯେନ୍ଟା କି ବାଟ୍ ଦିଶୁଛେ। ମୁଇଁ ସବୁ ତୁମକୁ ବ୍ଲଗ୍‌ରେ ଦେଖାମି, ଯେନ୍ଟା କି ତୁମେ ଦେଖିକରି ଜାନିପାରବ, ହେଲା। ଆଉ ଆରମ୍ଭ କର୍ମା ଚାଲ, କାଣା କି ଇହାଦେ ଜଷ୍ଟ କାମ୍ ଧନ୍ଦା ସାରି କରି ମୁଇଁ ବ୍ଲଗ୍ ବନାବାର ଚେଷ୍ଟା କରିଛେଁ। ଯେତେବେଲେ ଫେର୍ ପୂଜା ପୂଜି କେନ୍ତା ହେବା, କାଣା ହେବା, ମୁଇଁ କିଛି ପୂଜା ନାଇଁ ହେବାର ଥିଲା ଆମର୍, ଆରମ୍ଭ ହେଇଛେ। ଆଉ ଠିକ୍ ଅଛେ, ତୁମେ ବ୍ଲଗ୍ ଆରମ୍ଭ କର୍ମା। ଦେଖିପାରୁଥିବ, ଏଇଟା ମନ୍ଦିରର ରାସ୍ତା ହେ। ଦେଖିପାରୁଥିବ, ଆମର୍ ବାବାର ନାଁ ବାଁ ସବୁ ଲେଖା ହେଇଛେ। ଆଉ ଏଇଟା ମନ୍ଦିର ରାସ୍ତା ହେ। ଆଉ ଦେଖିପାରୁଥିବ, ଖେତ୍ ଖଲା ହେ। ଆଉ ଏଇଟା ମେନ୍ ରାସ୍ତା ହେଇଛେ, ଯେନ୍ଟା ବରପାଲିର ଅମାଭଣା ମନ୍ଦିର ହେ। ଆଉ ଚାଲ ଭିତର ଟିକେ ଦେଖିଦେମା। ଯୋଉ ରାସ୍ତା ଦେଖ, ନୂଆ ଟିକେ ମନ୍ଦିର ବନିଛେ, ଯେ ମନ୍ଦିର ପୁରୁଣାଟା ହେ, ବହୁତ ପୁରୁଣାଟା ହେ, ବାକି ନୂଆ ଟିକେ ଅପଡେଟ୍ ଦେଇଛନ୍, ଯେନ୍ଟା କି ଟିକେ ଡିଜାଇନ୍ ପାଜାଇନ୍ ଟିକେ ସବୁ ଜିନିଷ୍ ହେଇଛେ। ଆଉ ଦେଖିପାରୁଥିବ ସବୁ ଡିଜାଇନ୍ ମାନେ କେନ୍ତା କେନ୍ତା, ଇଟା କିନି ପୁରା ବହୁତ ଛିନା ଜାଗା ହେ। ଆଉ ଇନୁ ରାତି ବେଲେ କିଏ ନାଇଁ ରହନ୍ ବି ନାଇଁ ଇନୁ, ବହୁତ ଛିନା ଜାଗା ହେ। ଆଉ ଇନୁ ଦେଖିପାରୁଥିବ ସବୁ ଇଟା ନୂଆ ମଡେଲ୍ କରିଛନ୍ ଟିକେ। ଆଘ ବହୁତଟେ ଗଛ୍ ପତର୍ ଥିଲା, ଆଉ ଇଟା କିଛି ଏନ୍ତା ନାଇଁ ଥାଇ, ଖାଲି ଜଙ୍ଗଲ, ଜଙ୍ଗଲ, ଜଙ୍ଗଲ ଥିଲା। ଆଉ ଇନକେ ଆଏବାର୍ ଲାଗି କିଏ ସାହସ୍ ବି ନାଇଁ କରୁଥାଇ। ଯେନ୍ଟା ଦେଖିପାରୁଥିବେ କି କାହିଁ କାହିଁ କିଏ ଘରଟେ ବି ନାଇନ। ଦେଖ, ବହୁତ ଦୂରେ ସେ ଘର୍ ଗୁରା ଦିଶୁଛେ, ଆଉ ବାକି ସବୁ ତୁମକୁ ବାହାରକୁ ଦେଖେଇ ଦେଉଛେଁ, ବାକି ସବୁ ଆଡ଼େ ଦେଖ ଜଙ୍ଗଲ ହିଁ ଜଙ୍ଗଲ, ଆଉ ଖେତ୍ ଖଲା, ହେଲା। ଆଉ ବହୁତ ଦୂରେ ଅଛେ, ଟାଉନର ଦୂରେ ଅଛେ ଘର୍, ଏଇଟା ଆମର୍ ମନ୍ଦିରଟା। ଆଉ ଘର୍ ଦୁଆର ପାଖେ ବିଲକୁଲ ନାଇନ। ତ ଏଇଥର ଏଇଟା ଖାଲି ବନେଇ ଦେଇଛନ୍ ଟିକେ ମଡେଲିଂ କରି କରି, ଯେନ୍ଟା ସବୁଆଡ଼େ ଟିକେ ହଉଛେ, ଯେନ୍ଟା ମନ୍ଦିର ମାନକୁ ଏଇଟା ହେଇଛେ, ନାହେଲେ ସବୁ ଖାଲି ଗଛ୍ ପତର୍ ବହୁତ୍ ଟେ ଥିଲା ଗଛ୍ ମାନେ। ତ ଦେଖିପାରୁଥିବେ ମନ୍ଦିର ଇଟା ପାଖେ ଜୋର୍ ବି ଅଛେ, ଚୁଆଁ ବି ଅଛେ, ତୁମକୁ ମୁଇଁ ଜୋର୍ ବି ଦେଖେଇ ଦଉଛେ। ଦେଖିକରି ସବୁ ଏନ୍ଜୟ କର ଆଉ ଭଗବାନକୁ ବି ଦର୍ଶନ କରବ। ଆମେ ଏଇଟା 108 ଗୋଡ଼ର ଜଲସେଟେ କରୁଛୁଁ, ଯେନ୍ଟା କି ଶିବ ଭଗବାନର ଆଜି ମନ୍ଦିର ପୂଜା ହେ। ଆଉ ଏଇଟା ଦେଖ, ଏଇଟା ଜୋର୍ ହେ, ଦେଖିପାରୁଥିବ ଏଇଟା ଜୋର୍ ହେ, ଯେନ୍ଟା କି ପାଏନ୍ ପୁରା ଫୁଲ୍ ହେଇଆସି, ଇହାଦେ କମି ଯାଇଛେ। ପାଏନ୍ ବର୍ଷୁଥିଲା ବେଲେ ସବୁ ପାର୍ ହେଇଥିଲା ଯେତେ ଯେତେ ଦିଶୁଛେ। ଆଉ ତୁମକୁ ହେ ପାଖୁ ବି ଦେଖାମି, ଏଇଟା ନଲ୍ ମାନେ ଲାଗିଛେ। ଆଉ ଦେଖିପାରୁଥିବ ଏଇଟା ଗଛ୍ ମାନେ ବସବାର୍ ଲାଗି ଟିକେ ମଡେଲ୍ କରିଦେଇଛନ୍, ଯେନ୍ଟା ବସମି ବେଲେ ସବ୍ ଆଏବେ ବେଲେ। ଆଜ୍ ପୂଜାରେ ଟିକେ ଭିଡ଼୍ ଭୁଡ଼ା ବି ଥିଲା, ବାକି ଟିକେ ଟାଇମ୍ ହେଇଗଲାନ ବୋଲେ ଭିଡ଼୍ ସରିଗଲାନ। ବାକି ଆମର୍ ପିଲାମାନେ ଆଉ ଗୁଟେ ପିଲାମାନେ ଅଛନ୍, ଯେନ୍ଟା ତାକର୍ ବି ଜଲସେ ଚାଲିଛେ। ତ ଦେଖିପାରୁଥିବ କେନ୍ତା ଶାନ୍ତି ଶୃଙ୍ଖଳା ଜାଗା, ଯେ ଇନକେ ଆସି ପୁରା ମନ୍ ଭଲ୍ ଲାଗ୍ସି, ଶାନ୍ତିରେ ରହବାର୍ ପ୍ରଚେଷ୍ଟା କରସନ୍ ଇନକେ ଆସିକରି। ଲାଇଟ୍ ମାନେ ଦେଖ, ଲାଇଟ୍ ମାନେ ପାଏନ୍ ବୁଡ଼ି ବୁଡ଼ି ଯାଇଛେ ଦେଖ। ହେଲା, କେନ୍ତା ଲାଇଟ୍ ମାନେ ଲାଗିଛେ ଇନୁ। ରାତି ବେଲେ ଟିକେ ମଡେଲ୍ ହେସି ବୋଲ ତ। ଆର୍ ପିଲାମାନେ ସିଆଡ଼େ ଆମର୍ ଭୋଜି ଭାତ୍ ଚାଲିଛେ ବି। ଇଆଡ଼େ ବି ଇଟା ଦେଖୁଛେ ମନ୍ଦିର୍। ଆଉ ଏଇଟା ଆମର୍ ଜଲସେ କରବାର୍ ଜାଗା, ଯେନ୍ଟା କି ପୁରା ଛିନା ଜାଗା, ଭଲ୍ ଲାଗୁଛେ, ଶାନ୍ତି ଲାଗୁଛେ। ଆଉ ଏଇଟା ଗୁଟେ ମୋର୍ ଦୋସ୍ତଟେ, ସାଙ୍ଗଟେ, ଯେନ୍ଟା ଛୁଆ ଦିନରେ, କିଶନ ପାତ୍ର ବୋଲସନ୍ ତାର୍ ନାଁ। ଆଉ ଯେନ୍ ମାନେ ଚିହ୍ନିଥିବ ତ ଜାନିଥିବ, କମେଣ୍ଟରେ କହେବ ଯେ ଚିହ୍ନିଥିବ, ହେଲା। ଆଉ ପାର୍ଟନର, ଠିକ୍ ତ? ଭଲ୍ ଲାଗୁଛେ? ବଢ଼ିଆ, ବଢ଼ିଆ, ବହୁତ ବଢ଼ିଆ ଲାଗୁଛେ। କେତେବେଲେ ପୂଜା ଆରମ୍ଭ କର୍ମା ସେ? ପୂଜା ଆଜ୍ ଆରମ୍ଭ ହେବା, ସବୁ ସାଙ୍ଗମାନେ ମିଶିକରି ଗୁଟେ। ଦେଖ, କିଏ ତିଲକ ଚନ୍ଦନ ବି ନାଇଁ ମାଖବା, ଯେନ୍ତା ପୂଜା ଆରମ୍ଭ ନାଇଁ ହେବା ତେଲେ ବୋଲିକରି। ଆଉ ପୂଜା ଆରମ୍ଭ ହେଲେ ଫେର୍ ତୁମକୁ ଦେଖାମି, ସବୁ ଜିନିଷ୍ ଦେଖାମି। ଆ ପଟେ ତ ୟାର ମୋର୍ ପାର୍ଟନର ପୁରା ଖାଉଥିଲା, ଦେଖ, ଦେଖିକରି କିନା ପଲେଇ ଯାଉଛେ। ନେ ପାର୍ଟନର, ଖା, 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 ଅଚିନ୍ତା ଖା। ଦେଖ, ପେଟ୍ ଦେଖ କେଡ଼େ ବାହାର କରିଦେଲା ନା ପେଟ୍, ପାର୍ଟନରର ପେଟ୍ ଦେଖୁଛ କେଁ ପେଟ୍? ହେଁ? ଆର୍ ଖାଉଥିଲା, ଦେଖ, ଖାଉଥିଲା। ଖାଇଦେଲା, ମୁଇଁ ଦେଖେଇଦେଲେ ଉଠିଗଲା ଇହାଦେ। ଆର୍ ପାର୍ଟନର ବହୁତ ପୁରା ଦେଖୁଛ ନେ, ହାଟ୍ଟା କାଟା ହେଇଛେ, ମୁଇଁ ଟିକେ କମ୍ ଖାଏସି କି ନାଇଁ, ମୁଇଁ ଟିକେ କମ୍ ପାତଲ୍ ହେଇଛେ, ତାପରେ ଜହ ଖାଏସି। ଆର୍ ଇଆଡ଼େ ଆମର୍ ରନ୍ଧା ବଢ଼ା ହଉଛେ, ଦେଖ ଚାଲିଛେ। ଆଉ ବାଭନ୍ ନାଇଁ ଆମର୍ ରାନ୍ଧୁଛନ୍। ଦେଖ, ଆଇଟମ୍ ମାନେ ସବୁ ବନା ହେଇଛେ, ଏଟା ପାପଡ଼ ଛନା ହଉଛେ। ଆର୍ ସବୁ କଟା ବଛା ହେଇକରି ରେଡି ଅଛେ। ଦେଖୁଛ, ଆମର ଏଟା ରବି ପାର୍ଟନର। ଆର୍ ପାର୍ଟନର ରବି, କାଣା ଚାଲିଛେ? ଚାଲିଛେ ଏଇଟା ସବୁ କାର୍ଯ୍ୟକ୍ରମ। ହଁ, ଆଇଟମ୍ ମାନେ ଦେଖ, ଏଇଟା ନାସ୍ତା ହେଇଥିଲା ପକୋଡ଼ି ସକାଲେ। ବାକି ଏଟା ଖାନା ପିନା ଦେଖାମି, ଥତେ ଖଟା ଯଦି ଖାଇବ ବୋଲେ ଟିକେ କମେଣ୍ଟରେ କହେବ, ଦନେ ଲେଖା ପଠେଇଦେମି। ଆର୍ ଦେଖ, ରନ୍ଧା ବଢ଼ା ଚାଲିଛେ, ଆଉ ଆଇଟମ୍ ମାନେ ନୁହେଁ ବନବାର୍ ତାର କିଛି କମ୍ କମ୍ ବନିଛେ। ହଁ। ଯେନ୍ଟା ଆଇଟମ୍ ମାନେ ହଉଛେ ହାଲି। ତ ଦେଖିପାରୁଥିବେ ସବୁ ଜିନିଷ୍ ମାନେ ଏଇଟା କେନ୍ତା ଜାଗା କାଣା କାଣା ନା। ଆଉ ପାପଡ଼ ତ ଦେଖୁଛ, ଏଇଟା ଛନା ହେଇକରି ରେଡି ହେଇଗଲାନ। ଆଉ ଖାଇଲା ବେଲେ ବି ଦେଖାମି ଇ ଆଇଟମ୍ ମାନେ କାଣା କାଣା, ସାଙ୍ଗେ ସାଙ୍ଗେ ଖାଇବ। ଖାଇସାରଲୁ ପାର୍ଟନର? ସାରଲୁ କେ? ହଁ, କହ। ନିସ୍ତା କରୁଛେ ବୋଲସି। ଆଉ ଯେନ୍ ଆମର୍ ପାର୍ଟନରଟେ ପୂଜାରେ ବସିଛେ ଏଇଟା, ନିଖିଲ, ଯେନ୍ଟା କି ଆମର୍ ଭକ୍ତ। ଦେଖିପାରୁଥିବ, ଏଇନେ ପୂଜାରେ ବସିଛେ। ଆର୍ କେତେବେଲେ ପୂଜା ଆରମ୍ଭ କର୍ମା? ତେ ଟିକେ ତାପରେ ଟିକେ ସ୍ଲୋ ହେଇଯାଏ, କାଇଁନା ଉପବାସ କରୁଛେ କିନି, ବୋଇଲେ ଟିକେ ସାଉଣ୍ଡ ଟିକେ ନାଇଁ ବଢ଼ି ପାରବାର୍। ତ ଦେଖିପାରୁଥିବ, ଏଇଟା ଆମର୍ ପୂଜାର ସବୁ ପିଲାମାନେ ଅଛନ୍, ପିଲାମାନେ ବହୁତ ଅଛନ୍, ବାକି ସାମାନ ମାନେ ଘିନି ଯାଇଛନ୍। ହଁ, ମୋର୍ ପାର୍ଟନର ସବୁବେଲେ ହିରୋ ହେ, ହେଲା। ଦେଖ ହିରୋ କେ, ସେ ଲୁକ୍ ଦଉଛେ ଆଗରେ, କ୍ୟାମେରାର ଆଗରେ, ଦେଖୁଛ କେ? ହଁ ପାର୍ଟନର, ତୋର ଖାଲି ଫଟୋ ସବୁବେଲେ ଘିଚମା ଛାଡ଼ମା ଯେ। ତ ଯେ କରୁଛୁ ଟିକେ ଦେଖିଦେମା ମନ୍ଦିର ଆଡ଼େ ଟିକେ। ତ ଦେଖିପାରୁଥିବ, ଏଇଟା ଆମର ଆସିଲେ, ଏଇଟା ଇନୁ ବିହା ବରପନ୍ ବି ହେସି, ଆଉ ବହୁତ ଭଲ୍ ଲାଗ୍ସି ବିହା ବରପନ୍ ହେବାରଟା ଯେନ୍। ଆଉ ଦେଖ ତ, ଏଇଟା ହନୁମାନ ବୀର, ଜୟ ହନୁମାନ ବୀର, ଜୟ ଶ୍ରୀରାମ। ଦେଖିପାରୁଥିବ ହନୁମାନ ବୀର କେ, ଯେନ୍ଟା କି ଆଗଡ଼େ ଆଗଡ଼େ ଅଛେ। ଆଉ ଏଇଟା ଦେଖୁଥିବ କି ବିହା ବରପନ୍ ଲାଗି ବି ହେସି। ଆଉ ଏଇଟା କାଁ ଖୁମା କହେସନ୍ ମୁଇଁ ଜାନେ ନାଇଁ। ଆଉ ଏଇଟା ଦେଖ, ସିଆଡ଼େ ଗୁଟେ ଭୁଜି ଚାଲିଛେ, ଏଇଟା ପିଲାମାନେ ସାଫା ରାଫା କରୁଛନ୍, ଯେନ୍ଟା ପୂଜା କି ଇହାଦେ ଆରମ୍ଭ କର୍ମା ଯେନ୍ଟା। ଦେଖୁଥିବ ଏଇଟା। ଆଉ ପାର୍ଟନର ମାନେ, କାଣା ସାଫା ରାଫା ଚାଲିଛେ କେଁ? ଦେଖ ଯେ ସଫା ସଫି କରୁଛନ୍। ଏଇଟା ସୁରଜ ପାର୍ଟନର ଏଇଟା ମୋର୍। ଆଉ ଏଇଟା ମଣି ପାର୍ଟନର, ଶିବମଣି, ହେଲା। ଆଉ ବାକି ଦେଖୁଥିବ ଜଙ୍ଗଲ ଫଙ୍ଗଲ ଖାଲି ଅଛେ। ଆଉ ଯୋଉ ମନ୍ଦିର ଭିତରୁ ଟିକେ ବୁଲି ଆସ୍ମା, ଯେ ଦର୍ଶନ ଟିକେ କରିଦେବ। ଏଇଟା ଦେଖ ସିଂହ ବାବା, ଆଉ ଏଇଟା ଆମର୍ ଷଣ୍ଢ ବାବା, ଜାନିଛ ତ, ଭୋଲେନାଥର। ଆଉ ଦେଖ ମନ୍ଦିରର ଆଗାଡ଼ିଟା ଦୂରରୁ ଟିକେ ଦେଖିଲେ ଠିକ୍ ଲାଗ୍ବା। ସିଆଡ଼େ ଚୁଆଁ ଗୁଟେ ଅଛେ, ଯେନ୍ଟାକି ନିଖିଲ ଆମର୍, ସରି, ନରେନ, ଆମର୍ ନରେନ ବାବୁ। ଆର୍ ଭଞ୍ଜା, ଦେଖ, ଇଟା ଆମର୍ ଚୁଆଁ ଆଏ, ଆଉ ଆମର୍ ନରେନ ବାବୁ ପାନି ଘିଚିଛନ୍। ଆଉ ଦେଖ, ପାନି ଇଟା ଚୁଆଁରେ କେତେ ଅଛେ ଯେ। ଇନୁ ଘିଚି ଘିଚି ଇଟା ମନ୍ଦିରକେ ବୁଡ଼ାମୁ ଆମେ। ନା ବୁଡ଼ାମୁ ବୋଲେ ସାତ, କେତେ ରେ, 100 କେତେ ରେ, ପାର୍ଟନର? 108। 108ର ଗୋରୁର ଇଟା ଜଲସେ କରୁଛୁଁ। ଦେଖ କେନ୍ତା ଘିଚସନ୍ ଦେଶୀ ଷ୍ଟାଇଲରେ ଇଟା। ହେଲା, ଦେଶୀ ଷ୍ଟାଇଲରେ ଘିଚା ହଉଛେ ଇଟା। ଆଉ ଏଇଟା ଦେଖୁଥିବ, ଇଆଡ଼େ ଗୁଟେ ପାର୍ଟି ଭୁଜି ଭୁଜା କରୁଛନ୍ ଇଟା। ହିଟର ମାଡ଼େ ଏଇଟା ପୂଜା ପୂଜି କରସନ୍। ଆଉ ଯୋଉ ମନ୍ଦିରକେ ଦର୍ଶନ ଟିକେ କରିଦେବ ଭଗବାନକେ, ଚାଲ ତୁମେ ମାନେ ବି ଦେଖ ଭଗବାନ ମନ୍ଦିର। ଏଇଟା ପଙ୍ଖା ଫୁଙ୍ଖି ସବୁ ଲାଗିଛେ, ଯେନ୍ଟା କି ଦେଖି ପାରୁଥିବ ପୁରା ଏଇଟା ପାଏନ୍ ପୁନା ସାଫା ରଫା କରୁଛନ୍ ଯେନ୍ଟା ବୁଡ଼ାବାର୍ ଲାଗି। ଆର୍ ଯାଇକରି ଦର୍ଶନ ଟିକେ ସବ୍ କରିଦିଅ। ଆର୍ ପାର୍ଟନର। ତ ମନ୍ଦିରେ ଟିକେ ରୋଡ଼ା ଗର୍ଜାଲ ଲାଗି ମନା କଲେ ବୋଲି ମୁଇଁ ଟିକେ ନାଇଁ କହେଲି। ଦେଖଲ, ଦର୍ଶନ କରିଦେଲ। ଆଉ ଦେଖ, ଏଟା ଦୁହୁରା ଦୁହୁରି ଚାଲିଛେ ସବୁ। ଆଉ ଏଟା ପାଏନ୍ ଧରବାର ଆରମ୍ଭ ହେଲାନ କେଁ ପାର୍ଟନର? ଧୁରା ଆରମ୍ଭ କଲେନ ଧୁରବାରଟା? ହେଟା କାଣା ଧୁଆ ଧୁଇ କରୁଛନ୍ ଫେର୍? ତ ନାଇଁ ହେବାର୍ ତାଲେ ବୋଲଛନ୍ ଧୁରବାରଟା, ଯେନ୍ଟା ଭଗବାନକେ ଯେତେବେଲେ ଆରମ୍ଭ କରମୁ, ସବୁ ପିଲା ଲାଇନ୍ ଲମେଇ କରି କରମୁ। ବାକି ହେତେବେଲେ ମୁଇଁ ବ୍ଲଗ୍ ବନେଇ ନାଇଁ ପାରେ, କାଁ ହେଲା କି ସୁଟିଂ କରବାର୍ ଲୋକ୍ ନାଇନ ହେନ୍ତା କି। ଆଉ ଇ ଜାଗା ଛିନା ଜାଗା ଏଠିକି ହେଲା। ଖାଇସାରଲ କେ ପାର୍ଟନର ପେଟେ? ଆଦେ, ଇଟା ଆମର୍ ଶରଣ ଭାଇ ଏ, ଯେନ୍ଟା ଇହାଦେ ଜଷ୍ଟ ଆସଲା, ଦେଖ, ପୂଜା ସାମାନ ଗୁଟେ ଧରି ରହିଛି ରେ, ହଁ। ଆର୍ ପୁଡ଼ିଆ ପୁଡ଼ି ଖାଇକରି ଆଇଲୁ କି କେନ୍ତା? ମୁହଁ ଟିକେ ଦେଖା ପାର୍ଟନର। ଇଟା ଆମର୍ ଟେମ୍ପୁଟେ ଆନିଛନ୍, ଯେନ୍ ସାଙ୍ଗ ଗୁଟେର ଟେମ୍ପୁ ଏ, ତାର୍ ନିଜର ଏ। କିଏ କି? ଆଉ ଇଟା ଦେଖୁଥିବ, ଏ କିଏ ବୋଲୁଛି, ଇ ଜାନବାର୍ ନାଇଁ ଦେଲେ କି ବ୍ଲଗ୍ ବନା ହଉଛେ ବୋଲିକରି, କିଏ ବୋଲୁଛି। ଚେହେରା ଟିକେ ଚିହ୍ନି ତ, ଦେଖିଲେ କହେବ କମେଣ୍ଟରେ ଚିହ୍ନିଛେଁ ବୋଲିକରି। ଭଲସେ ପୁଛିବ, ହ୍ୟାଣ୍ଡସମ୍ ଦିସ୍। ଟୁକେଲ୍ ମାନେ ବିହା ହେବେ ବେଲେ କହିଦେମି, କଣ୍ଟାକ୍ଟ ନମ୍ବର ଦେବେ ବେଲେ, ହେଲା। ଆଉ ଦେଖ, ଏଇଟା ମାନେ ଟିକେ ପିଲାମାନେ ବିଜିରେ ଅଛନ୍ ବେଲେ ଟିକେ ବ୍ଲଗ୍ ନ ଟିକେ ହାଇ ହେଲୋ ବି କରି ନାଇଁ ପାରବାର୍, ତାକର୍ କାମରେ ଅଛନ୍। ଏଇଟା ଦେଖ, ବରଗଛଟେ ଅଛେ, ଏଇଟା ମାନେ ବନୁଛେ ଟିକେ ନୂଆ ନୂଆ। କେଁ ହେଲା କେତେ ମନ୍ଦିର ପୁରୁଣା ମନ୍ଦିର ଏ, ଆଉ ବହୁତ ବରଷ ହେଲାନ, ମୁଇଁ ଯଦି ଜନମ୍ ବି ନାଇଁ ହେଇଥି ମନ୍ଦିର ମାନେ ହେଇଥିଲା। ଇହାଦେ ଆମେ ବଡ଼ ବଡ଼ ହେଇକରି ଆମେ ବିହା ବରପନ୍ ଟାଇମ୍ ହେଇବସଲାନ। ବହୁତ ସଲୁଛେ ଏ ଜାଗା ଟିକେ। ଇନୁ ବି ପାଏନ୍ ନେସନ୍, ଆଉ ଭଗବାନକେ ବୁଡ଼ାସନ୍। ଏତ୍କି ଦୂରୁ ଦେଖ, ଏତ୍କି ଦୂରୁ ମନ୍ଦିରକେ ଇଆଡ଼ୁ ପାଏନ୍ ନେବେ, ହେନ୍କି ଲାଇନ୍ ଲମେଇ କରି ଭଗବାନକେ ବୁଡ଼ାବେ। ଆଉ ପାନି ଯେ ସବୁ ପେକ୍ ହେଇଯାଇଥିଲା, ଦେଖ। ଏ ସବୁ ପେକ୍ ହେଇଯାଇଥିଲା, ବାକି ଏହା ଶୁଖି ଯାଇଛେ ବୋଲିକରି ନାଇଁ ଆଏବାର୍ ପାଏନ୍ଟା, ନାହେଲେ ପେକ୍ ହେଇଯାଇଥିଲା। ଇନୁ ଗଧା ପଧା ସବୁ କରସନ୍। ଆଉ ଏ ଏରିଆ ନେ କେଁ ଲୋକ୍ ଆଘ କିହେ କିହେ ନାଇଁ ହଉଥି, ଏନ୍ତା ହେଲେ ବି ଏତ୍କି ବେଲେ ଛିନା ହେଇଯାଇତା। ଆଉ ଆଜକାଲି ଇଟା ହେଇଗଲାନ ଏନ୍ତା ବୋଲିକରି ଟିକେ ଆସୁଛନ୍, ନାହେଲେ ଏଇଟା ସବୁ ଛିନା ଜାଗା ଏ। ପାଖେ ପାଖେ ଗୁଟେ ବି ଘର୍ ଦୁଆର୍ କିଛି ନାଇଁନ, ଖାଲି ଜଙ୍ଗଲ୍ ଜଙ୍ଗଲ୍ ଏ। ଆଉ ରେଲ୍ ଲାଇନ୍ ଅଛେ, ଟ୍ରେନ୍ର ଲାଇନ୍ ଅଛେ, ଯେନ୍ଟା ନଲିଆ ଫଲିଆ ଅଛେ। ତ କହି କହି ବି ବଥା ଲାଗଲାନ। ବେଲେ ଆଗ୍କେ ଆଗ୍କେ ତମକୁ ଦେଖଉଛେଁ, ତୁମେ ଚିନ୍ତା ନାଇଁ କର। ଯେତେ ଦୂର୍ ମୁଇଁ ବ୍ଲଗ୍ କରି ପାରମି, ଏକ୍ଲା ତ ଅଛେଁ, ଏକ୍ଲା ହିସାବେ ବ୍ଲଗ୍ କରମି ନା। ଦେଖି ପାରୁଥିବ, ଦର୍ଶନ ତ କଲ ଭଗବାନକେ, ତାର୍ପରେ ଆମେ କାଣା କାଣା କର୍ମୁ ଯେ ଦେଖାମି। ଏତ୍କିନୁ ଅଟ୍କି କରି ବାକି ନେକ୍ସଟ ଦେଖଉଛେଁ ଭିଡିଓଟା, ହେଲା। ଠିକ୍ ଅଛେ ଭାଇ। କାଣା ଚାଲିଛେ ଏଇଟା? କାଣା ଦାଦା? କାଣା ଚାଲିଛେ? ମହାପ୍ରଭୁର ସେବା ଚାଲିଛେ ଦାଦା। ଟିକେ ରଡ଼ି କରି କହ ତ ବୋଇଲେ ଠିକ୍ ହେତା। ସେବା ଚାଲିଛେ? ମହାପ୍ରଭୁର ସେବା ଚାଲିଛେ। ଦେଖ, ବଜରଙ୍ଗବଲୀର ଏଇଟା ସେବା କରୁଛନ୍ ଆମର୍ ସୁରଜ ଭାଇ। ଜୟ ସୀତାରାମ। ତ ଜୟ ସୀତାରାମ। ଜୟ ସୀତାରାମ। ଦେଖ, କମେଣ୍ଟରେ କହବ। ଆଉ ଜୟ ଭୋଲେନାଥ କମେଣ୍ଟରେ ବି କହିଦେବ। ଆଉ ଦେଖ, ଧୁରୁ ମନ୍ଦିର କେନ୍ତା ଦିଶୁଛେ। ଏଇଟା ଛିନା ଏରିଆ ବୋଇଲେ ପରେ ଦେଖ, ଛିନା ଏରିଆ ଇଟା। ଦେଖ, ହାତ ଲମ୍ପେ ନାଇଁ ହେବା। ଦେଖ, ଛିନା ଏରିଆ, ପୁରା ଏରିଆ ଯାକେ ଛିନା ଅଛେ ପୁରା। ଏନ୍ତା ସିଢ଼ି ଫିଢ଼ି କିଛି ନାଇଁ ନ। ସିଢ଼ି ଲାଗିଥିଲା ଏଇ ମନ୍ଦିର୍ କେ, ଭାଙ୍ଗିଦେଲେନ ସିଢ଼ି। ଆଗ ପୁରୁଣା ଥିଲା, ମଡେଲ ହେଇଗଲା ମନ୍ଦିର୍ ଫେର୍। ଆର୍ ସିଢ଼ି ବି ଲାଗିଥିଲା ଏ ମନ୍ଦିର୍ ନୁ, ହେଲା, ଉପରକେ ଚଘବାର୍ ଲାଗି। ଆର୍ ଏଥର ଭାଙ୍ଗିଦେଲେନ। କା ଆରମ୍ଭ ହେଲାନ କା ପାଏନ୍ ବୁଡ଼ା? ନାଇଁ ହେବାର୍ ତାହେଲେ ବୋଲଛନ୍, ଧୁଆ ଧୁଇ ଚାଲିଛେ। ତେରା ପାଏନ୍ ବୁଡ଼ା ଆରମ୍ଭ ହେଲେ କହେମି ତମକୁ, ଫେର୍ ଦେଖାମି ତମକୁ। ଇଟା ଯେନ୍ଟା କି ମନ୍ଦିର ସାଫ୍ ସଫାଇ ଚାଲିଛେ, ଯେନ୍ଟା କି ଆମେ ପୂଜା କରମୁ ବୋଲେ ସାଫ୍ କରେ କହୁଛନ୍, ଆର୍ ସାଫ୍ କରୁଛନ୍ ଦେଖ। ଇଟା ଆମେ ପୂଜା ହେନୁ କରମୁ, ପାଏନ୍ ରୁକମୁ, ଆର୍ ଇଟା ସାଫ୍ ଚାଲିଛେ। ଆମର୍ ଭକ୍ତମାନେ ସାଫ୍ କରୁଛନ୍। ସଫା ସଫି ହେଇଗଲାନ, ଡାଇରେକ୍ଟ ଫେର୍ ପାଏନ୍ ରୁକଲା। ଏ ବେଟା, ହାଇ କରିଦେ, ହାଇ କରିଦେ, ହାଇ କରିଦେ, ଲାଜେ ହଉଛି ମୋର୍ ବେଟା। ଆଉ ବାକି ବ୍ଲଗ୍ ପଛେ ଦେଖାମି। ଆଉ ଏଇଟା ଆମର ରାହୁଲ ପାର୍ଟନର, ଯେନ୍ତା ପୁରା ଗେଟଅପ୍ରେ ପଲେଇ ଆଇଛନ୍, ଦେଖ। ହର ହର ମହାଦେବ। ହର ହର ମହାଦେବ। ଆଉ ବାକି ବ୍ଲଗ୍ ପଛେ ଦେଖାମି, ହେଲା। ମୁଁ ଟିକେ ଦେଖୁଁ। ନାଇଁ ଦେଖେଁ ବୋଲୁଛି, ଲାଜି ଲାଜେ ହଉଛି। ଏ ତୋର୍ ମୁହଁ ଯେତେବେଲେ ଦେଖାମି, କାଇଁ ଚିନ୍ତା କରୁଛୁ? ଏତାର ମୁହଁ ଯେତେବେଲେ ଦେଖାମି, ହେଁ, ସବ୍ ଦେଖବ, ଚିହ୍ନିଥିବ, ହେଲା, ସୁନା ଦୁକାନ ବାଲା, ସୁନା ଘିନି ଯିବ ତେନେ କି। ଆରେ ପେଲାନ। କେନ୍ତା ଲାଗୁଛି? ଭଲ୍ ଅଛି, ଭଲ୍ ଅଛି। ହଠାତ୍ ପେନ୍ କରିଦେଇଛ ଭାଇ ତୁମେ। ହଁ, ଭଲ୍ ଲାଗୁଛେ? ଏଇଟା ପଟେ ଖାଇ ହେଲାନ। ତୋତେ ଏତେ କିନେ ଦେଖେଁ। ଏତେ ଦେଖେଁ ବେଲେ କିନେ କିତନି କାଣା ହେଇଯିବା। ବ୍ଲଗ୍, ବ୍ଲଗ୍। ଏଇଟା ଆମର ରାହୁଲ ବାବୁ, ଯେନ୍ଟା କି କେଁ କମ୍ପାନୀ କି ତୁମରଟା ହୋ? ଆବାର ଦେଖୁଛ? ଚଲବା ଏବେ ଭଲସେ କର। ଏଟା ରାହୁଲ ବାବୁ ଆମର। ଏଟା ଖାଇ ବସିଛନ୍, ଏମନେ ନା ଅତି ଇହାଦେ ଆସିଲେ ସବୁ ପିଲାମାନେ। ଆଉ ଏଟା ଲାଇନ୍ ଲମ୍ବାର ଲାଗି, ହେନୁ ପୂଜା କରବାର୍ ଲାଗି। ଆଉ କେନ୍ତା ଲାଗୁଛେ? ନା ଭଲ୍ ଲାଗ୍ବା? ଭଲ୍ ନା ଲାଗ୍ବାର ପରେ, ଭଲ୍ ନା ଲାଗ୍ବାର ବୋଲଛେ। କିଏ କହୁଥିଲା ଶରଣ ପରେ ଉପାସ କରୁଛେ ବୋଲୁଥିଲା? ଶରଣ ଉପାସ କରୁଛେ। ପିଇବାରଟା ଦେଖିଛେଁ ବୋ। ଖଟା ପିଇବାରଟା ମୁଇଁ ଦେଖିଛେଁ ବୋ। ଏଇଟା ମାର୍ ଧଡ଼ ହଉଛନ୍ ଟିକେ ଟିକେ। ପୁଜାରୀ ନୁ ମାର୍ ଖାଇଲେ ଭଲ୍ ଲାଗେ। ଇଡଲି ଖାଇକିରି ହେଇଛେ ନା। କିଏ? କାଲ୍ ରାଜୁ କାଣା କହଲା ଯେ ତୁମେ ଝଗଡ଼ା ହେଇଥିଲ କାଏଁ ଯେ? ରାଜୁ କାଣା କାଣା କହିଥିଲା କାଏଁ ଯେ? ଝଗଡ଼ା ହେଇଥିଲ ନା? ଆଉ ବାକି ବ୍ଲଗ୍ ତ ଡାଇରେକ୍ଟ ଦେଖାମି ହେନୁ। ମୁଇଁ ଖାଇସାରିଲେନ ପାନ ଦେଖା। ହେଲା। ଆଉ ରୋଶନ ଭାଇ, କାଣା ଚାଲିଛେ? କିଛି ନା ଭାଇ, ଚାଲିଛେ, ମୋବାଇଲ ଟିକେ ଛାନି ହଉଛେ, ଜଲସା ଟିକେ କରୁଛେ ନା। ତ ଆଉ ଗୋଟେ ପାର୍ଟନର ଦେଖ, ଯେନ୍ଟା ଆମର୍ ସୁରଜ ପାର୍ଟନର, ଯେନ୍ଟା ପେନ୍ ପୁଜି ନେଇଥିଲେ। ଆଉ କେନ୍ତା ଲାଗୁଛେ, ଭଲ୍ ଲାଗୁଛେ କି ନି? ହଁ ଭାଇ, ଭଲ୍ ଲାଗୁଛେ ପୁରା। ଜଲସା ଫଲସା କରୁଛେ ଆମେ। କାଣା ଘିଞ୍ଚୁଛ? ଖାଲି ହସି ତ, ପାର୍ଟନରଟା ହସି ଦଉଛନ୍ ଖାଲି, ଯେତେବେଲେ ହେଲେ। ଫୁଲ୍ HDର, ହଁ, ଗ୍ଲାସ, ଷ୍ଟିଲ୍ ଗ୍ଲାସ ଘିନି ଯାଉଛ। ନରେନ୍ଦ୍ର ମୋଦି ଲଭ୍ କରୁଛେ। ସେ ବୁସ୍କିଟ୍ଟା ନା ଦେଖେଁ ବୋଲୁଥିଲେ, ମୁଇଁ ଦେଖାଲି କି ନିହାତି। କହିଲି କି ନି, ମୁଇଁ ଦେଖାଲି। ଆର୍ ପାର୍ଟନର, ଆର୍ ଦେଖି ତ ହେଁ, ଚିହ୍ନି ତ ହେଁ, ସୁନା ଦୁକାନ ବାଲା ଏଇଟା, ସୁନା ବିକସି। ଘିନି ଆଇବ ଦେ ହେଁ, କେଁ ସୁନା ଏ, ଦେଖିଦେବ ହେଲା, ପବଜି ଖେଲୁଛେ, ପବଜି। ହେଲା, ଦେଖଲ, ଓକେ ତ? ରାସ୍ତା ଦେଖ, ବହୁତ ଦୂର ଏନ୍ତା ରାସ୍ତା ଅଛେ, ଯେନ୍ଟା କି ଖାଲି ଜଙ୍ଗଲ, ବୋଇଲେ ଖେତ୍ ଖଲା ଅଛେ, ଜହ ଚାଷ୍ କରସନ୍ ଟିକେ ତ। ସେଆଡ଼େ ଗୁଟେ ମେନ୍ ରୋଡ୍ ଅଛେ ଦେଖ, ସେଆଡ଼େ ଦେଖ ଗୁଟେ ମେନ୍ ରୋଡ୍ ପଡ଼ିଛେ, ଜୁମ୍ କରୁଛେଁ ଦେଖ, ଯେନ୍ଟା କି ବଲାଙ୍ଗୀର ରାସ୍ତା, ବଲାଙ୍ଗୀର ରାସ୍ତା ଏ। ଆଉ ଇଟା ବହୁତ ଟେଢ଼ା ମେଢ଼ା ରାସ୍ତା ଅଛେ, ବାକି ପକ୍କା କରାହେଇଛେ, ଆଗ କଞ୍ଚା ଥିଲା, ହେଲା। ଆଉ ମନ୍ଦିର ସେଟା ଦେଖ, ମନ୍ଦିର ସବୁ ଜିନିଷ୍। ଏଟା ବରଗଛଟେ ଅଛେ। ରୋଡ଼େ ରୋଡ଼େ ଆଇଥିଲେ ହେତିତା ବ୍ଲଗ୍ ବନେଇଛି, ବାକି ସୋର୍ ନା କରିଥି ବ୍ଲଗ୍ ବନାବାରଟା। ବେଲେ ଇଆଡ଼େ ବି ଗାଧେଇ ଯିବାର୍ ଲାଗି ବହୁତ ଦୂରୁ ଆଏସନ୍ ଲେଡ଼ିସ୍ ଫେଡ଼ିସ୍ ମାନେ। ଇଆଡ଼େ ଇଟା ରାସ୍ତାଟେ ପଡ଼ିଛେ। ଏଟା ଚାଷ୍ କରଲାଟା ଦେଖ, ଡବା ଫବା ରଖିଛନ୍, ତାକର୍ ସାର୍ ସୁଇ ଇଟା। ଆଡ଼େ ମନ୍ଦିରର ଦେଖ ଦୃଶ୍ୟ ଟିକେ ଆଗରୁ ଦୂରୁ ଟିକେ ଦେଖେଇ ଦଉଛେଁ ଯେ କି ନି ଜାନି ପାରବ। ଓମ୍ ନୀଳକଣ୍ଠେଶ୍ୱର ମନ୍ଦିର ଲେଖା ହେଇଛେ। ଆଉ ଦେଖ, ଖାଲି ଜଙ୍ଗଲ ଜଙ୍ଗଲ ଏ। ହେ ଦୂରୁ ଦିଶୁଥିବା ଘର ଦ୍ୱାର, ବାକି ସବୁ ଜଙ୍ଗଲ ଜଙ୍ଗଲ। ସେଆଡ଼େ କି ନି ଟ୍ରେନ୍ ଯାଏସି, ଟ୍ରେନ୍। ଇଆଡ଼େ ନାଇଁ କେଁ? ଦେଖ, ଦିଶୁଥିବା ଟ୍ରେନ୍ର ଟିକେ ଟିକେ ଦିଶୁଥିବା। ଦେଖ, ଇ ଜାଗା। ଇନକେ ଦେଖ, ଇନକେ, ଇନକେ, ଇନକେ ଦେଖ, ଟ୍ରେନ୍ ମାନଙ୍କର ଦିଶୁଥିବା। ହେଲା। ହେଟା ଆଗରୁ ତ ବ୍ଲଗ୍ ବନଉଛେଁ ଦେଖୁଛ। ଆଉ ବାକି ସବୁ କର୍ମି ଯେ ଦେଖାମି ଧୀରେ ଧୀରେ କରି, ଖେତ୍ ଖଲାର ଏଟା। ସେ ଚନ୍ଦନ, କେନ୍ତା ନା ମାଖିବୁ? କେନ୍ତା ନା ମାଖି? ତ ଫାଇନାଲି ଆମେ ପୂଜା ସାରିଦେଲୁନ ଜଲସେରଟା, ବାକି ପାଏନ୍ ନା ଢାଲବାର୍ ତାଲ ଖାଲି ପୂଜା ସରିଛେ। ଭାଇ। ହେଲା। ହର ହର ଶମ୍ଭୁ, ଜୟ ମା କା। ଆଉ ଏଇଟା ଆମର ପାର୍ଟନର। ସୁଟିଂ ହଉଛେ ଭାଇ। ଜୟ ମା କାଲ। କମେଣ୍ଟ, କମେଣ୍ଟ ଆଉ ସବସ୍କ୍ରାଇବ ଆଉ ଲାଇକ୍ କରବାର ନାଇଁ ଭୁଲବ। ସବୁବେଲେ ସାଙ୍ଗେ ସାଙ୍ଗେ ଅଛେ। ଆର୍ ମୁଇଁ ଯେ। ଜୟ ମହାକାଲ। ଜୟ ମହାକାଲ, ଭାଇ ମାନେ, ଜୟ ମହାକାଲ। ତ ପୂଜା ଦା ସରିଗଲା ସବୁ, ଆର୍ ସବୁ ଏଇଟା ଆଲତିର୍ ଲାଗି ଅଟକିଛୁଁ। ପିଲାମାନେ ସବୁ ଇଆଡ଼େ ଅଧା ବସିଛନ୍, ଇଆଡ଼େ ଅଧା ବସିଛନ୍। ଆଉ ଦେଖ, ଫଟୋ ଫଟୋ ହେବାର୍ ଚେଷ୍ଟା ହଉଛେ ସବୁ। ସବୁ ପିଲା ଏଇଟା କିଏ ଫଟୋ ହଉଛେ, କିଏ କାଣା ହଉଛେ। ଦେଖ, ପୂଜା ସିଆଡ଼େ ଆଲତିର୍ ଲାଗି ଅଟକିଛୁ। ଆଉ ପୂଜା ଟାଇମରେ ଆମେ କରି ନା ପାରଲୁ ବେଲେ ଇହାଦେ କରା ହଉଛେ। ଆଉ ବହୁତ ମେହନତ କରୁଛନ୍ ଆମର ଭାଇଟା। ଏ ଭାଇ ବହୁତ ମେହନତ କରୁଛନ୍, ରନ୍ଧାବଢ଼ା ସବୁରେ ଲାଗିଛନ୍। ହେଲା, ଆଉ ମନ୍ଦିର ବି ଦେଖେଇ ଦେଇଥ। ପାଏନ୍ ବି ବର୍ଷି ଦେଲା। ହେ ବୋ, ସବେ ଭାଇ, ସବେ ପାଖେ ତ, ହେ କଲଗେଟ୍ ପାଖେ ଦେଖ। ସବେ ପାଖେ କଲଗେଟ୍ ବଇଛେ ଏକଲା ଦେଖ, କି ଆଇବାର ବି ନା କିଛି। କଲଗେଟ୍। ତାକେ କହିଲି ମୁଇଁ ବାରମ୍ବାର ଆ ବୋଲିକରି, ପଚରାବୁ ଯେ ନା କହିକେ। ଆମର ପାର୍ଟନର ପାଏନ୍ ଘିଚି ନାଇଁ ପାରବାର୍, ଚାଲ ଘିଚି ଯିମା। ସପୋର୍ଟିଂ ବାଇ ରୋଶନ ଡିଜେ ଆଉ ରବି ଡିଜେ ମିକ୍ସ ବାଇ। ଫର୍ସି ମାରଲେ ବି ନାଇଁ ହେଲା, ଘିଚି ଦେମି। ଚାଲ, ମୁଇଁ ତ ବତାତେ ଯିବି, ଘିଚ, ହେଲା। ହେନୁ ହୁକରେ ଲଗା, ଲଗା ନା ଭାଇ, ମୁଇଁ ବୁଝତେ ବତଉଛେଁ ହେଲା। ଚାଲ, ହୁକରେ ଲଗ। ହଁ, ଏନ୍ତା ଲଗାସନ୍। ଆଉ ଏନ୍ତା ତଲକେ ତଲକେ ଆନସନ୍। ଦେଖ, ଏନ୍ତା ପାଏନ୍। ହଁ, ମୋବାଇଲ୍ ନା ଛାଣେ, ଚାଲ, ରଖ, ଏନ୍ତା। ଆଉ ଛାଣ। ସେଟା ଆଉ ବୁଡ଼ୁ। ହଁ, ଯଉ ହଉ ତ ପୁରା ଫୁଲ୍ ହେବା ଯେ ଅଟୋମେଟିକ୍। ହାଜକି ହାଜକି ରେ ହାଜକ। ହଁ, ଠିକ୍ ଜାନିଛ। ଲଗ ହେନ ରଖୁଁ ତ, ଇହାଦେ ଫୁଲିଗଲା। ହେନ ରଖୁଁ ତ। ହଁ, ଇହାଦେ ଘିଚ ପ୍ୟାର୍ ସେ ପୁରା। ଜାନିଛନ୍ ରେ ପାର୍ଟନର ରେ, ଏକ ନମ୍ବର। ଟିକେ ବ୍ଲର୍ ହେଇଗଲ, ଇହାଦେ କ୍ଲିୟର ହେଲ। ଚଲୋ। ହେଲା, ଓକେ ତ? ହଁ। ତ ପୂଜା ପଛେ ହେବା ଫେର୍। ଆଉ ପୂଜା ପୂଜି କରୁଛନ୍ ପୂଜାରୀ ଆଜ୍ଞା ଟିକେ। ଏଟା ପୂଜା ଚାଲିଛେ ଇଆଡ଼େ ଫେର୍। ଆମର୍ ବେଟା ଚୁଲ୍ଲୁ, ଅନିଲୁ। ଆଉ ଦେଖୁଥିବ, ସବ୍ ଫଟୋ ଫଟୋ ହଉଛନ୍। ତ ଫେର୍ ଆମେ ଡାଇରେକ୍ଟ ଆଲତି ବେଲେ ଟିକେ ଦେଖମା। ଆଉ ପାଏନ୍ ରୋକଲା ଦେଖି ନାଇଁ ପାରଲା, କାଏଁ ହେଲା କି ଧରବାର୍ ଲୋକ୍ ନାଇଁ ଥି। ଆଉ ଏଇଟା ଆମର୍ ପୂଜାରୀ, ବୋଇଲେ ପୂଜାରୀ ବସିଥିଲେ ବୋଲେ ତ ପୂଜାରୀ, ହଁ। ଆଉ ଟିକେ ଦେଖ, ଫେସ୍ ଟିକେ ଦେଖ ମହାରାଜ। ନା ଦେଖ ଆଜ୍ଞା, ଫେର୍ ଜହ ଲାଇକ୍ ସବସ୍କ୍ରାଇବ୍ କଲେ ବେଲେ ଫେର୍ ତୁଇ ବଡ଼ ଲୋକ୍ ହେଇଯିବୁ। ଫେର୍ ଆଇଫୋନରେ କରବୁ ବେଲେ ଫେର୍ ଆମେ ଆଇଫୋନରେ ଫଟୋ ଆଏବା, ଆମର औकात ନାଇଁ ଇହାଦେ। तालियां होनी चाहिए यार हमारे लिए। Well done, well, well done. ଆରେ, କେନ୍ତା କି ଦେଖୁଛ? କମେଣ୍ଟ। ଚୋଟ୍ କେନ୍ତା ମରା ହଉଛେ ଏଇଟା। ଏକ ନମ୍ବର। ଭାଇ ତ ମୋର୍ ଇଏ ଦିନ ଅଛେ, ଆଇଫୋନ ଧରି କରି ସୁଟିଂ କରବ ବୋଲୁଛେ। ର, ଦିନଟେ ଆଇବା ଯେ ଆଇଫୋନ ଧରମା, କାଏଁ ଚିନ୍ତା କରୁଛୁ? ଇହାଦେ ତ ଅଙ୍ଗୁରର ଫୋନ ଧରତୁ, ହେଥିରେ ଆପଲର ଫୋନ ଧରମା। ମିର୍ଚା ଆଚାର ହଉଛେ କେଁ? ଏନେ କି ଖସେଡୁଛେ ଖାଲି। ସବୁ ରନ୍ଧାବଢ଼ା ସରିଗଲାନ ଏଇଟା। ଆଉ ଆମେ ଏଇଟା ପୂଜା ସବୁ ସରିଲେ କି ଖାଏମୁ, ଯେନ୍ଟା ହେଲା ଇହାଦେ। କେତେ ବାଜିଲାନ କି? ତ ଟାଇମ୍ ଟିକେ ଦେଖା ତ। 3 ବଜିକେ। 3 ବାଜିଲାନ, ଆମର୍ ପୂଜାଟା ସରି ନାଇଁ ପାରବା। ଆଉ କିଛି 10-20 ମିନିଟ୍, ଅଧା ଘଣ୍ଟା ଖଣ୍ଡେ ଲାଗ୍ବା ସରବା, ତାପରେ ଖାଇ ବସ୍ମୁ ଆମେ। ତ ଫେର୍ ବ୍ୟାକ୍ ପଡ଼ମା ଖାଇ ଖୁଆ କରି, ଆଉ ଖାଇଲା ବେଲେ କିଛି ସୁଟିଂ ନେମା ପିଲାମାନଙ୍କରଟା। ଦେବ, ଅଗରବତୀ ଦେବ। ଯେନ୍ଟା କି ଆମର୍ ଏଟା ଦୀପ ଜାଲୁଛୁଁ, ଯେନ୍ଟା ଆଲତି ହେବା। ଆଉ ଏଇଟା ଅଗରବତୀ ନେଇକରି ଗୁଟେ ଏଇଟା ଜଲଉଛେଁ। ସବୁବେଲେ ପିଲାମାନେ ସବୁ ଜଲଉଛନ୍ ଆଉ ଆଲତି ଲାଗି ସବୁ ଏଇଟା ଦୀପ ଜଲଉଛୁଁ। ଆଉ ଦେଖମା ଇନୁ ଭଗବାନ୍ କେ ଆଲତିରେ। ଆଉ ଦେଖ, ଲିଭି ଯାଉଛେ ମୋର୍ ଧୂପକାଠିଟା, ଜଲି ନା ପାରବାର୍। ଆଉ ପିଲା ଜଲିଗଲା, ଧୀରେ ଧୀରେ ଜଲୁଛେ ଟିକେ। ଧୂପକାଠି ବି ଉଦା ଉଦା ହେଇଛେ ବୋଇଲେ କି ନାଇଁ ଜଲବାର୍। ବୋଇଲେ ଜଲଉଛନ୍ ଧୀରେ ଧୀରେ କରି। ସେମାନେ ଜଲ୍ଦି ଜଲ୍ଦି କରିଦେଲେନ, ମୋରଟା ଲିଭି ଯାଉଛେ। ତ ଡାଇରେକ୍ଟ ଯାଉଁ ଭଗବାନ୍ କେ ଆଲତି ବେଲେ ଦେଖମା, ମୋରଟା ଲିଭୁଥିବା ନ ଏନ୍ତା ମାସ୍ତର ଲେଖା। ତ ଆମେ ସବୁ ଜଲେଇ ସାରଲୁ, ଇହାଦେ ଆଲତି ହେବା। ଆଉ ପୂଜାରୀ ଆଜ୍ଞା ପଲେଇ ଆସିଲେନ ଆଲତି କରବାର୍ ଲାଗି। ତ ଯାଇଛନ୍ ଭିତରକେ ଆଉ ଆଲତି କରବେ। ତ ସବ୍ ଟିକେ ଦର୍ଶନ କରିଦେମା ଭଗବାନ୍ କେ ଆଲତି ବେଲେ। ଧେନୁମୁଦ୍ରା ମହାମୁଦ୍ରା ଧୂପଦୀପଂ ଶୁଦ୍ଧି ପ୍ରବର୍ଦ୍ଧିତା। ଓଁ ନମୋ ଧୂପାନ୍ତେ ଦୀପାନ୍ତେ କର୍ମକାନ୍ତେ ଆଚମନୀୟଂ ସଦା ନମଃ। ବଜାଅ। ତ ଆଲତି ସରିଗଲା, ସବ୍ ଏଟା ଆଲତି ମାଖୁଛନ୍ ପିଲାମାନେ, ଯେନ୍ଟା କି ତୁମେମାନେ ବି ଟିକେ ଟିକେ ମାଖିଦେବ, ବାହାରକେ ପଲେଇ ଯାଉଛେଁ। ତ ମୋବାଇଲ୍ ଦ୍ୱାରା ତମକୁ ମଖେଇ ଦଉଛେଁ, ତ ମାଖି ନିଅ ଇନୁ। ସବ୍ ପିଲାମାନେ ପଳେଇ ଆଇଲେ ଦେଖ ଧୀରେ ଧୀରେ କରି। ବେଲେ ବାହାରକେ ଆନୁଛୁଁ ଇଟା ଆଲତିରଟା। ଆଉ ଧର ଟିକେ ତୁମେ ମାଖି ଦିଅ ମୋବାଇଲ୍ ଦ୍ୱାରା, ଦେଖ ମାଖ। ସବ୍ ଭାଇମାନେ ଯେତେ ମୋର୍ ଫ୍ରେଣ୍ଡ ଅଛନ୍। ହାତ ଧୋଇ କରି ଆସ, ଇଆଡ଼େ ଆସ। ଓ ମାୟା, ଜୁହାର କର। ମୁଡ଼ିଆ ମାରି ଦିଅ। ତ ଫାଇନାଲି ସବୁ ପୂଜା ପାଠ ସରିଗଲା। ଇହାଦେ ଆମେ ଖାଇ ବସିଛୁଁ ସବୁ ପିଲାମାନେ। ଆଉ ଅଧା ପିଲା ବାଣ୍ଟିବେ, ଅଧା ପିଲା ସିଆଡ଼େ ଯାଇଛନ୍। ତ ସବ୍ ଖାଉଛୁଁ। ଆଉ କାଁ କାଁ ଆଇଟମ୍ ହେଇଛେ ଦେଖ। ଥାଇଲାଣ୍ଡ ବନା ହେଇଛେ DSLR। ତ ଦେଖିପାରୁଥିବେ, ଏଇଟା ତୁନ୍ ସବୁ ବଢ଼ା ହଉଛେ। ଆଉ ଦେଖ କେନ୍ତା କେନ୍ତା ଆଇଟମ୍ ବନା ହେଇଛେ। ତ ଇଆଡ଼ୁ ତୁମେ ଟିକେ ଟିକେ ଖାଇଦିଅ, କମେଣ୍ଟରେ କେନ୍ତା ଲାଗଲା ଯେ ମତେ ଟେଷ୍ଟ ମାନେ କହେବ। ଦେଖ, ଏଇଟା ରଖା ହେଇଛେ ତୁନ୍ ପୁରା ନୁହେଁ ବାଣ୍ଟିବାର୍ ତେ, ପୁରା ବାଣ୍ଟିଲେ କହେମି ତମକୁ। ଗଲାନ, ନେ ପାର୍ଟନର। ଏଇଟା ପାପଡ଼ ପଳେଇ ଆଇଲା, ଦେଖୁଥିବ ନୂଆ ନୂଆ ପୁରା ଆଇଟମ୍ ଭଳିଆ ବନା ହେଇଛେ ସବୁ। ଯେନ୍ଟା ଖିରି ଅଛେ, ପନିର୍ ଅଛେ, ପାପଡ଼ ଅଛେ, ତାପରେ ମିର୍ଚା ଅଛେ, ଖଟା ଅଛେ, ଦାଏଲ୍ ଅଛେ, ମିକ୍ସ ସବଜି ଅଛେ, ଆଉ ମିଠା ବି ଦିଆ ଅଛେ। ଏକ ନମ୍ବର ପାର୍ଟନର। ଆଉ ଏନୁ ମିର୍ଚା। ତ ଫାଇନାଲି ଆମେ ସବ୍ ଖାଇକରି ଉଠିଗଲୁ। ଆଉ ଯେନ୍ ମାନେ ବାଣ୍ଟୁଥିଲେ ସେମାନଙ୍କର ଲାଗି ରଖା ହେଇଛେ, ଆଉ ସେମାନେ ଇହାଦେ ଖାଇବେ ଏଇଟା। ଆଉ ଦେଖିପାରୁଥିବେ, ଆଉ ସବ୍ ଖାଇବାର୍ ସେ ବାହାରମା। ଆଉ ଏଇଟା ଦେଖ ପ୍ରସାଦ ଅଛେ ତୁମର ଲାଗି, ସବ୍ ଖାଇଦିଅ। ମୋର ବେଟା ଫ୍ରି ଫାୟାର ଖେଲୁଛେ ରେ, ଦେଖା ଦାও। ନାଇସ୍ ପଡୁଛି। ତ ଖତମ ହେଇଗଲା ଆଜିରଟା ଖାନା ପିନା ସବୁ। ଭୋକ୍ ଲାଗୁଛେ ପାର୍ଟନର? ଆର୍ ବାକି ପିଲାମାନେ ବସୁଛନ୍ ଏଟା ଖାଇବାର୍ ଲାଗି। ଆଉ ସରିଗଲା ଖାନା ପିନା, ଆଉ ଆଜିର ଆମର ବି ସରିଗଲା ଜଲସେଟା। ଇଟା ଦେଖ, ଖାଇ ଖୁଆ ସାରି ପୁଡ଼ିଆ ଖାଉଛନ୍ ଭାଇମାନେ। ଯେନ୍ଟା କି ଭାଇଟା ନାଇଁ ଦେଖେ ବୋଲେ ଚେହେରାକେ। ଲାଜେ ଲାଜେ ହଉଛେ। ଲାଜେ ହଉଛେ, ଯେନ୍ଟା ଇଥର ଆମେ ତାହାକେ ଛାଡ଼ନ୍ ଛାଡ଼ି ଯିମୁ ବେଲେ ମୁହଁ ଦେଖାନି ଟିକେ ଜହ ପସନ୍ଦ ହଉଛେ, ଏଥିର୍ ଲାଗି ନାଇଁ ଦେଖେ ବୋଲୁଛେ। ବାକି ପିଲାମାନେ ଖାଇ ଖୁଆ ଦେଲେନ। ଆଉ ଆମର ପଣ୍ଡିତ ଆଜ୍ଞା ଟିକେ ଜହ ଖାଉଛନ୍ ମତେ ଲାଗୁଛେ। 1 KG ବାଜେ ପୁରା। ହେଁ? ହେଁ? ନାଇଁ, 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 ଏଇଟା ଛାଡ଼ବୁ, ଏନ୍ତା ନାଇଁ କରୁଛେ, ବୁଝିଲୁ? ହଁ, ସୁରଜ। ସେ ଇଂଲଣ୍ଡ ବ୍ୟାନର ଲାଗ୍ବା ଫେର୍ କଲେଜ ସାମ୍ନା। କ୍ୟାମେରା ଆଉ ଇଏ କାଁ କଲ? କ୍ୟାମେରା ଇଂଲଣ୍ଡ ର ଅଛେ। କୋଲଗେଟ୍ ହେଇଛନ୍। ଇଏ କରିଦେ ଟିକେ। ଖାଇ ଖୁଆ ସାରିଲେ ପଲାମି ବୋଲଛେ ଖାଲି। ଆଉ ନାଇଁ କେନେ ବୋଲଛେ। ଆଉ ଏଇଟା ଶରଣ, ଶରଣ। ଏ, ଖାଉଛୁ? ହଁ ଭାଇ। ଇଟା କ୍ୟା ପେକ୍ ବୋଲି? ଗଞ୍ଜେଇ ଫଞ୍ଜେଇ ସବୁ। ରିପୋର୍ଟ ମାରଲେ ମୋର୍ ନାଇଁ ହୁଏ, ମୋର୍ ସବୁ ଲକ୍ କରାହେଇଛେ। ରିପୋର୍ଟ ମାରଲେ ବି ନାଇଁ କାମ। ଖାଲି ମିଠା ଖାଉଛନ୍ ଖାଲି। ସବୁ ନିଶା ସୁରିଟା। ଅନସବସ୍କ୍ରାଇବର କରିଦେବ। ଚେହେରା ଦେଖି ପକାଲୁ ଆମେ। ମୋର୍ ଭାଇ ଯେ ଖାଇ ଖୁଆ ସାରିଲା, ଗପୁଛେ ଖାଲି ମାଲ୍ ନୁ। କାଁ କରବା, ଏକଲା ଅଛି। ଇଂଲଣ୍ଡ ନୁ ଆଉ ଇଏ DSLR, ଭଲ୍ ସେ। ମୋର୍ ଭାଇ କାଣା DSLR କହବାର୍ ଲାଗି। କାଣା କହବାର୍ କେ ଚାହୁଁଛ କେଁ? କୋଲଗେଟ୍ ଭାଇ, କାଣା କହବାର୍ କେ ନାଇଁ ଚାହବାର୍। ଗୁମ୍ ହେଇଯାଇଛନ୍। ଇଏ ଭାଇ, କଣ ହେଲା ତ? ଦେଖ, ଏ ଦେଖ, ନାଇଁ ଦେଖାବାର୍, ଫେର୍ ମୁହଁ ଲୁକେଇ ଦେଲା। ଚିନି ପକାଏ ବୋଲେ। ଖାଲି ଟାବଲ ଖାପି ହଉଛେ। ହଁ, ଟାବଲ ଖାପି ହଉଛେ। ହଁ, ଦେଖ, ହଁ। ଆମେ ଦେଖି ସାରିଲୁନ ତମକୁ ପାସ୍ ନୁ। ତୁମେ ଇଆଡ଼େ ଟିକେ ଦେଖ। ଆମେ ଦେଖି ସାରିଲୁନ। ପାଞ୍ଚ ଦନା ଭାତ ଖାଇଛେ ବଲ। ପାଞ୍ଚ ଦନା ଭାତ। ମୁନା ନୁ ଭରିଛେ ତରକାରୀ ବଲ। ସେ ବ୍ୟକ୍ତି, କହବାର୍ ବ୍ୟକ୍ତି ଏଇଟା ଆମର। ଦେଖ, ଏଟା ମୋର୍ ରାହୁଲ ମିଟନ। ତରକାରୀ ମୁନା ନୁ ଭରିଛେ ଏଟା। ହେତିଲେ ହାତ ତାକର ମୁନାକେ ଢୁକିଛେ ସବୁବେଲେ। ଇ ଭାଇଟା ମୁହଁ ଲୁକଉଥିଲା ବେଲେ କଲେ କଲେ ମୁଇଁ ସୁଟିଂ ନେଇଗଲି। ଦେଖ, ଇ ଭାଇକେ ଚିହ୍ନି ତ ହେଲା, ଯେ ଚିହ୍ନିଥିବ କମେଣ୍ଟ କରବ। ଆଉ ମୁଇଁ ଲୁକିକରି ସବୁ ସୁଟିଂ ନେଇଛେଁ। ଫାଇନାଲି ଆମର୍ ସରିଗଲା, ଇଆଡ଼େ ରେନ୍ତା ରେନ୍ତି ଚାଲିଛେ, ଯେନ୍ଟା କି ଭୋଜି ଭାତ ସରିଗଲା। ହଁ, ସବେ ରେତବେ ଇହାଦେ। ତ ଆମେ ବାହାରି ଗଲୁ, ଜୟ ଭୋଲେନାଥ। ଆଉ ଏଇଟା ଯାଉଛୁ ଆମେ, ପାଏନ୍ ବହୁତ ବର୍ଷିଲା ବେଲେ ବ୍ଲଗ୍ ବନେଇ ନା ପାରଲି, ଯେତେ ବନେଇଛେ ବନେଇଛେ ଦେଖାମି ତମକୁ। ତ ଭଲ୍ ଲାଗଲା କି ନି କମେଣ୍ଟରେ କହେବ ଆମକୁ ବ୍ଲଗ୍। ତ ଚାଲଲୁ ଆମେ ଏଇଟା। ଆଉ ଦେଖି ପାରୁଥିବ, ସବ୍ ବାଇକ୍ ମାନକୁ ପଲଉଛୁଁ। ଆଉ ଅଧା ପିଲା ଗଲେନ ସିଆଡ଼େ। ଦେଖ, ଏଇଟା ଯାଉଛୁ ଆମେ। ଆଉ ମୌସମ ବି ପୁରା ଅନ୍ଧାର କରିଦେଲାନ, ଏଇଟା ସନ୍ଧ୍ୟା ବି ହେଇଗଲାନ। ତ ଭାଇମାନେ, କମେଣ୍ଟରେ ଜନାବ ଭଲ୍ ଲାଗଲା କି ନାଇଁ। ଆଉ ଆମର ପେଟ୍ରୋଲ ସରିଗଲା।